ଦେଖ ମାମୁଁ, ଲାଇନ୍ କଟା କୁଟି ନି କର ଗୋ, ଦେଖିଦେଲେ କିଏ ପିଛା ଲାଲ୍ କରିଦେବେ। କାଣା କହେଲ ଭାଗି, ମୋର୍ ପିଛା ଲାଲ୍ କରବେ? ଗାଁରେ ଖାଲି ମୋର୍ ନାଁ ଧରିଦେବ, ଦେଖବ, ପେଁଟେ ଛଳ ଛଳ ମୁତି ପକାବେ। କାଁ ବୋଲଛ କୁହ, ତାକର୍ ଖୁଟି ଜାମ୍ ହେଇଯିବା। ଆମର୍ ଟିଭି ଖରାପ ହେଇଯାଇଛେ ହେତୁ ଆଜି କାହାକେ ଟିଭି ଦେଖେ ନାଇଁ ଦିଏ। ଯାହା ହେଲେ ହେବା ପଛେ ଆଜି ହକାରେ ମରିଛେ ଯେହେତୁ ଲାଇନ୍ କାଟିଦେମି ଯା। ଏ ହେ ବୁଆ। ଆରେ ବୁଆ। ଯେ ଯେନ୍ ଗାତ ଖୁର୍ସି ସେ ଗାତ ସେ ନିଜେ ପଡ଼ସି। ଭାଗ ଗୋ। ଭାଗି ଗଲି ରେ ବୁଆ। ବାସି ପଖାଲ ଦିଟା ଦେ ତ ରେ, ଖାଏସି। ଯାର୍ ପରାପାଟ କଲୁ ଆଜି ସବୁ ଦାଦନ ଖଟି ଯାଉଛନ୍। ତୁଇ କେନ୍ତା କରି ଜାନଲୁ ବୋ? ମୁଇଁ ଜାନିଛେଁ ବୋ, ଆଜି ସଭେ ଯାଉଛନ୍ ପରେ, ତୋର୍ ଦଦାର୍ ଶଲା ବି ଯାଉଛେ ତାକର୍ ସାଙ୍ଗେ। ଟିକେଟ୍ କାଟଲେ ନ। ହଏ ପରେ, ହେ ମୋର୍ ଶଲା, ଇ ମୋର୍ ମାଇଝିର୍ ଭାଇକେ କେତନି କେତେ ବୁଝାଲି, ଚାଲ୍ ବୋ ମୋର୍ ସାଙ୍ଗେ ହଲ୍ଦି ବିକି ଯିମା ବୋଲି କରି। ବୁଆ ଗୋ, ନାଇଁ ବୋ, ମତେ ଲାଜ ଲାଗୁଛେ ବୋଇଲା। ଇହାଦେ କା ଯେନ୍ ବାହାରେ ଖଟି କରି ପେଟ୍କେ ପୁଷବା, ଶଲାକେ ସଭେ ବାହାନିବେ, ଟୁକେଲ୍ ନାଇଁ ଦିଅନ୍, ଝରମରେ ହେବା। ଗାଁର୍ ପିଲା ସବୁ ଦାଦନ ଖଟି ଯାଉଛନ୍ ଶୁନଲେ ଭଲ୍ ନାଇଁ ଲାଗବାର୍ ଦଦା। ହରେ, ତୁଇ ଚିନ୍ତା କାଁ ହେଲା ଯେ କରୁଛୁ? ନେତା, ମନ୍ତ୍ରୀ, ସରକାର କେହି ଚାକିରି ଖଣ୍ଡେ ନାଇଁ ଦେଇ ପାରଲେ ନାହିଁ, ମୁଇଁ ସମକେ ଚାକିରି ଦେମି। ଓହୋ ରେ ଫଟା ରସିଆ, ତୋର୍ ତ ପଛାଡ଼େ ଲେକଡ଼ି ଖଣ୍ଡେ ନାଇଁନ, ତୁଇ କାଣା ଚାକିରି ଦେବୁ ବୋ? ଆଚ୍ଛା, ତୁଇ କେତେ ପଏସା ରଖିଛୁ ଯେ କହ ତ? ପଏସା ନାଇଁ ଥିଲେ କାଇଁ ନା ହେଇଗଲା ରେ ବୁଠି। ତୁଇ ପଏସା କଥା ଚିନ୍ତା ନାଇଁ କର, ଯା ତ ସମକେ କହେବୁ ଟଙ୍କା 100ଟା ଲେଖେନ୍ ଧରିକିରି ଆସବେ। ଚାକିରି ତ ବାଧ୍ୟ ଦେମି ବୋ। ହଉ, ଠିକ୍ ଅଛେ ତେନେ। ଆର୍ ଯଦି ନାଇଁ ଦେଇ ପାରଲୁ କିନି, ଲୁକ୍ ଘସା ହେବୁ, ମୋର୍ କାଇଁଟା ଯିବା। ମୋର୍ ଦଦା ଭାଇ ଯେତ୍କି ସବୁ ଅଛ କିନି, ଆର୍ କାହାକେ ଦାଦନ ଖଟି ଯିବାକେ ନି ପଡ଼େ। ଇନ ଯେତେ ସବୁ ବେକାରୀ ଅଛ, ସମକେ ମୋର୍ ଦଦା ଗୁଟେ ଗୁଟେ ଚାକିରି ଦେବା। ହେଲେ ଟଙ୍କା 100ଟା ଲେଖେନ୍ ଲାଗ୍ବା। ଟଙ୍କା 100ଟା ଲେଖେନ୍ ରେ ମୋର୍ ଭେଣେଇ ଯଦି ଚାକିରି ଦଉଛେ ବୋଲେ କାଁ ହେଲା ଯେ ନାଇଁ ଦଉଁ? ଆଚ୍ଛା, ଠିକ୍ ଅଛେ ହୋ ଦାସେ, କାଲକେ ସକାଲୁ ସକାଲୁ ମୋର୍ ଦଦା ନେ ଭେଟ୍ ପଡ଼ବ ହେଲା। କାହାର କାହାର ମନ୍ ଅଛେ, ହାତ୍ ଟିକେ ଟେକ ତ। 100 ଟଙ୍କାରେ ଚାକିରି ଦଉଛ ବୋଲେ ବାଧ୍ୟ ଯିମୁ ହୋ। ଠିକ୍ ଅଛେ, ସକାଲୁ ସକାଲୁ ପହଞ୍ଚି ପଡ଼ ତେନେ ଆମର୍ ଘରକେ। ଢୁଡ୍ ମୁସାଇକରି କେନ୍ତା ଘରକେ ଢୁକି ଆସୁଛ ରେ? ତୁଇ ତ 100 ଟଙ୍କାରେ ଚାକିରି ଦେମି ବୋଲି କହେଲୁ ଯେ ଆମେ ଆସିଛୁଁ। ନା ବୋ ପିଲା, ତାକର୍ ସାନ୍ଟା ତ କହେଲା। ହଏ ବୋ, ଠିକ୍ କହେଲ। ତମେମାନେ ସଭେ ଦାଦନ ଖଟି ଯିବ ଯେ ଆମେମାନେ ଭୁଜି ଖାବାକେ କାହାକେ ଡାକମୁ ବୋ? ହେଥିର୍ ଲାଗି ବୋଲି ପଣ କଲି ଯେ ଯାହା ହେଲେ ହେବା ପଛେ ସମକେ ଚାକିରି ଦେମି। ଦେଖବ, ପଏସା ଘିଳି ଘିଳେଇ ଦେବ। ସମକେ ଗୁଟେ ଗୁଟେ ହଲାଲା ଜିନିଷ ଦେମି, ବୁଝଲ? ଏ ମା, କେନ୍ତା ହଲାଲା ଜିନିଷ ଦେବ? ହଏ ବୋ, ଯେନ୍ତାଟା ହେଲେ ତ ଗୁଟେ ହେଇଥିବା। ଆମକୁ ତ ହଲାଲେ ପଏସା ମିଲବା, ନା ବୋ? ତୁଇ ଠିକ୍ କହୁଛୁ ବୋ। ସଭେ ସେ ଟାଙ୍ଗର ତଲକେ ଚାଲ ବୋ, ସେନେ କଥା ହେମା। ତମେମାନେ ଇତାକର କଥା କାହିଁ ଶୁନୁଛ ଗା? ଦେଖ, ଆମର୍ ଦେଶେ ବହୁତ ଜନସଂଖ୍ୟା ହେଇଗଲେନ। ସରକାର ଏତେ ଲୋକକୁ କେନୁ ଚାକିରି ଦେବେ? ତେଣୁ କରି ମୁଇଁ ତମକୁ ସମକୁ ଗୁଟେ ଗୁଟେ ପଏସା ବନାଲା ମେସିନ୍ ଦେମି। ପୁରା ଜିରୋ ଇନଭେଷ୍ଟମେଣ୍ଟରେ ପଏସା ପୁରା ଘିଳି ଘିଳେଇ ଦେବ ବୋ। ମେସିନ୍କେ ହଲେଇ ଦେଲେ ପଏସା ଖାଲି ଗନୁଥିବ ନ। ପୁଞ୍ଜା ପୁଞ୍ଜା ପେଣା ପେଣା ପଏସା ମିଲବା। ଚିନ୍ତା ନାଇଁ କର, ମେସିନ୍ ବି ସାଙ୍ଗେ ଧରି କରି ଆସିଛେଁ, ବୁଝଲ ତ? କେନ୍ତା ମେସିନ୍ ଯେ ସେଟା ଆମକୁ ଟିକେ ଦେଖେଇ ଦିଅ ତ। ତମେମାନେ ଯେନ୍ 100 ଟଙ୍କା ଲେଖେନ୍ ଦେଇଥିଲ, ହେଥିରୁ 50 ଟଙ୍କା ଲେଖେନ୍ ଦେଇକରି ଗୁଟେ ଗୁଟେ ଥାଲି ଆନି ଦେଇଛେଁ। ହେଟା ହଉଛେ ତମର ମେସିନ୍। ଏକ ନମ୍ବର ମେସିନ୍, କାମ କରବାକେ ଟିଖେ ଭିଡ଼ ନାଇଁ ହୁଏ, ବୁଝଲ ତ? ଚିର୍ହା ସାର୍ଟ ଗୁଟେ ଗୁଟେ ଲଗ ଆର୍ ମନ୍ଦିର୍ ମାନକୁ, ରାସ୍ତା ମାନକୁ ଜାଗା ଦେଖି ଦେଖି ବସ। ଯେନ୍ ଜାଗା ମାନକୁ ଜହ ଲୁକ୍ ଆସୁଥିବେ ସେନେ ବସବ। ବସି କରି ଥାଲିକେ ହଲ, ଦେଖବ ପଏସା କେନ୍ତା ଘିଡ଼ି ଘିଡ଼େଇ ଯିବା ଯେ। ଏଡ଼ଗି ସୁନ୍ଦର ଚାକରି ଥାଇ କରି ବାହାରକେ ଦାଦନ ଖଟି ଯାଉଛ ନା ବୋ? କାହିଁର୍ ଚାକରି ବୋ? ଶଲା ଭିକାରୀ ବନାବାର ବୁଦ୍ଧି କରୁଛେ ଆମକୁ।